Hello friend, welcome to Kisan Desi Farming YouTube channel. ଇ ଭିଡିଓରେ ଜାନମା ମୋତି ହଂସ ବିଷୟରେ। ମୋତି ହଂସକେ ଆମର୍ ବରଗଡ଼ ଡିଷ୍ଟ୍ରିକ୍ଟରେ ମୋତି ହଂସ ବଲେ ଜାନସନ୍, ବାକି ଆଡ଼େ ମସ୍କୋଭି ଡକ୍ ବୋଲସନ୍, ଆଉ କିଛି ଆଡ଼େ ଏଟାକେ ସୁଖା ବତକ ବଲେ ବି ଜାନସନ୍। ଏଟାକେ ବହୁତ୍ ନାଁରେ ଜାନସନ୍, ମୋତି ବତକ, ମୋତି ହଂସ, ବିଭିନ୍ନ ନାଁ ଅଛେ ଏଟାକେ। ଏଟାକେ ସୁଖା ବତକ କହବାର୍ କାରଣଟା ହଉଛେ, ଇମାନେ ବିନା ପାନି ବି ଚଲି ପାରବେ, ଟିକେ ପାନି ହେଲେ ବି ଖାଲି ପିଇବାର୍କେ ମୁହଁ ଟିକେ ବୁଡ଼ାଲେ ବି ଚଲବେ, ଏମାନଙ୍କୁ ହେଥିର୍ଲାଗି ସୁଖା ବତକ କୁହାହେସି। ବିନା ପାନିରେ ବି ରଖିପାରବେ, ଯେନ୍ମାନେ ବି ଚାଷ୍ କରବେ। ଛୋଟ୍ଟେ ଯଦି ଢୁଡ଼ା କୁଡ଼ି କରି ଆପଣମାନେ ବି ରଖବେ, ଏମାନଙ୍କୁ ଚାଷ୍ କରିପାରବେ। ଆଉ ଏମାନେ ପୁରା ଦେଶୀ ବତକ ହଉଛନ୍ ଆମର ଇହାନି ଇଆଡ଼େ। ଏମାନଙ୍କୁ କିଛି ରୋଗ୍ ବି ନାଇଁ ଲାଗେ, କିଛି ବି ନାଇଁ। କମ୍ ଖର୍ଚ୍ଚରେ ରଖିପାରବେ। ଆଉ ଏମାନଙ୍କୁ ଫିଡିଂ ଖର୍ଚ୍ଚ ବି ବେଶୀ ନାଇଁ ଲାଗେ। ଆପଣମାନେ ଦେଶୀ ଖାନା ଦେଇକରି ରଖିପାରବେ। କାଣା କି ଆମେ କେନ୍ ବିଜନେସ୍ଟେ ବି କଲେ ଲାଭ୍ ଲାଗି କରୁଛୁଁ। ତ ଯେତେ କମ୍ ଖର୍ଚ୍ଚରେ ରେଡି କରିପାରମା, ଆମର୍ ସେତେ ଲାଭ୍ ହେବା। ତ ଏମାନଙ୍କୁ ଆପଣମାନେ ଭାତ୍ ଦେଇପାରବେ, କୁଣା ଦେଇପାରବେ, ଧାନ୍ ଦେଇପାରବେ, ଗ୍ରୀନ୍ ଭେଜିଟେବଲ୍, ଯେନ୍ତା କି ଏଟା ଦେଖୁନ୍, କୁବି ଦିଆହଉଛେ ଆମର୍ ହଂସମାନଙ୍କୁ ଖାଇବାର୍କେ। ଦେଖୁନ୍, ଏଟା ରଡ୍ଟେ ଦିଆହେଇଛେ ଦେଖୁନ୍, ଆଉ କୁବିର ୱେଷ୍ଟେଜ୍ ଯେନ୍ଟା ଫାଟ୍ଲା କୁବି ମାନେ ଆନିକରି ଦିଆହେଇଛେ, ତାକର୍ ତାକର୍ ଖାଉଛନ୍ ସବୁ ଏଟା। ଦେଖୁନ୍, ଆମର୍ ମେଲ୍ ମସ୍କୋଭି ଡଗ୍ ଇଟା। ମସ୍କୋଭି ଡଗ୍ଟା ପ୍ରଫିଟ୍ ଅଛେ, ଯେନ୍ମାନେ କରିପାରବେ। ମେଣ୍ଟେନ୍ କିଛି ନାଇଁ ଲାଗେ, ଫିଡିଂରେ ବି ବେଶୀ ନାଇଁ ଲାଗେ, କିଛି ନାଇଁ। ଏମାନେ 8 ମାସ୍ ଭିତରେ ବେଶୀସୁ ବେଶୀ ଅଣ୍ଡା ଦେଇଦେବେ ଷ୍ଟାର୍ଟିଂରୁ। ଆଉ ଯେତେବେଳେ ଏମାନେ ପହଲା ଅଣ୍ଡା ଦେବେ, 12ରୁ 15ଟା ଦେବେ। ନେକ୍ସଟ ଥର ଆଉ ଟିକେ ବଢ଼ାବେ, 15ରୁ 20ଟା ଭିତରେ ଦେବେ। ଭଲସେ ଖାନା ପିନା ଟିକେ ଦେବେ ବେଲେ ହେନ୍ତା। ଆଉ ଏମାନେ ନିଜର ଅଣ୍ଡାଟା ନିଜେ ହ୍ୟାଚିଂ କରସନ୍। ଆଉ ଏମାନେ ଅଣ୍ଡାରେ ବସଲା ବେଲେ ଆପଣମାନେ କେନ୍ସିଥିରେ ବି ଅଣ୍ଡା ଆନିକରି ବସେଇ ପାରବେ। ଆମର୍ କୁକୁଡ଼ା ହେଲା, ଟର୍କି ହେଲା, ରାଜହଂସ ହେଲା, ଯେନ୍ଥିରେ ବି ଅଣ୍ଡା ବସାଲେ ଏମାନେ ହ୍ୟାଚିଂ କରସନ୍। ଏମାନେ ଅଣ୍ଡାରୁ ଛୁଆ ବାହାର କରବାର୍କେ 30ରୁ 32 ଦିନ ଲାଗ୍ସି। ଏଇଟା ମାନେ ବି ଦେଖୁନ୍, ଆମର୍ ହଂସ ମାନେ ଅଣ୍ଡା ଦେଇଛନ୍। ଏଟା ଗୁଟେ ବସଲାନ, ଏଟା ବି ଅଣ୍ଡା ମାନକୁ ବସିଛନ୍। ସେଟା ଗୁଟେ ବସିଛେ ଦେଖୁନ୍, ଏଟା ବି ଗୁଟେ ବସଲାନ। ଏ ଦେଖିପାରୁଥିବେ ଆମର୍ ତାଲାବ୍ ଚାରିଆଡ଼ର ଭିଉ ଏଟା। ଏଇଟା ଆମେ ମାଛ ଚାଷ କରିଛୁ, ମାଛ ଚାଷ ଆମର ମୋତି ହଂସ ରଖା ହେଇଛେ। ଏ ଦେଖୁନ୍, ଗ୍ରାସ୍ କାର୍ପ ମାଛକେ କୁବି ପତର୍ ଦିଆହେଇଛେ ଖାଇବାର୍କେ, କେନ୍ତା ଖାଉଛନ୍ ଦେଖୁନ୍ ସବୁ। ଏଟା ଇଣ୍ଟିଗ୍ରେଟେଡ୍ ଫାର୍ମିଂ ଟାଇପ୍ରେ କରାହେଇଛେ। ଦେଖୁନ୍, କଦଲୀ ଗଛ ଲାଗିଛେ, ଇଆଡ଼େ ମୁନଗା ଗଛ ଲାଗିଛେ, ଇଆଡ଼େ ହଂସ ଝୁରି ସବୁ ଅଛନ୍। ତ ଆପଣମାନେ ବି ଏନ୍ତା ସେଟଅପ୍ କରି ରଖିପାରବେ। ଏ ଦେଖୁନ୍, କଦଲୀ ଗଛ ଲାଗିଛେ ସବୁ। ଆଉ ମୋତି ହଂସ ମାନେ ସବୁ ତଲେ ଅଛନ୍। ଦେଖୁନ୍, କେନ୍ତା ସୁନ୍ଦର ଦିଶୁଛନ୍। ଇଟା ମାନଙ୍କର ସବୁ ପ୍ରାୟ କ୍ରସିଂ ସରିଗଲାନ। ଇଟା ମାନେ ବି ସବୁ ଅଣ୍ଡା ଦେବେ ଏଥର। ତ ମସ୍କୋଭି ଡଗ୍ ବିଷୟରେ ଆପଣଙ୍କୁ କାଣା ଯଦି ଜାନବାର ଅଛି, କମେଣ୍ଟ କରି କରି ବତେଇ ପାରବେ, କାଣା ଡାଉଟ୍ ଅଛେ ବେଲେ। ଯେନ୍ମାନେ ବି ଚ୍ୟାନେଲ୍କେ ନୂଆ ଆସିଛନ୍, ସବସ୍କ୍ରାଇବ୍ କରିବେ, ଭିଡ଼ିଓ ଲାଇକ୍, ଭିଡ଼ିଓ କେନ୍ତା ଲାଗଲା କମେଣ୍ଟ କରିକି ବତାବେ। ତ ଆପଣମାନେ ବି ଏନ୍ତା ଦୁଇ ଚାରି ପଟ୍ ହଂସ ଷ୍ଟାର୍ଟ କରିପାରବେ, କଣ୍ଟାକ୍ଟ କରବେ, ମାନେ ନେଇକରି ଚାଷ୍ କରିପାରବେ। ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ ବତାବେ। ଏ ଦେଖୁନ୍, ଆମର୍ କଦଲୀ ଗଛ ଲାଗିଛେ ସବୁ।